ହଉ, ଆମେ ଆରମ୍ଭ କର୍ମା। ଜୟ ମା ଘଣ୍ଟେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ସାହିତ୍ୟ। ଆଜି ଘଣ୍ଟି ସାହିତ୍ୟ ଘର ଚିପିଲମା ତାର 70ତମ ଅନଲାଇନ ସାହିତ୍ୟ ଆସର କରବାର୍ କେ ଯାଉଛି। ଇଉଧେ ଇ ଅନଲାଇନ ଆସର ଥି ସାମିଲ ହେଇଥିବାର ସବୁ ଗୁଣୀ, ଜ୍ଞାନୀ, ସାହିତ୍ୟ ରସିଆ, ବଡ଼ ବଡ଼ଖା ଆଜ୍ଞାମାନକୁ ମୁଇଁ ତରୁଣସେନ ମେହେର, ଘଣ୍ଟି ସାହିତ୍ୟ ଆଡ଼ୁ ସ୍ୱାଗତ ଜଣାଉଛେଁ, ତମକୁ ମୁଡ଼ିଆ ମାରୁଛେଁ, ଜୁହାର। ଜହ ଶୀତ ଯେନ୍ତା ହେଲା କି ଆମେ ସଭେ ନିଜର ନିଜର ଶୀତଦିନିଆ କପଡ଼ା ଲତାକୁ ବାହାର କରି କରସୁଁ, ପିନ୍ଧସୁଁ। ଠିକ୍ ସେନ୍ତା ମୁଇଁ ଭାବସିଁ ଆମର ଘଣ୍ଟି ସାହିତ୍ୟ ବହୁତ ଦିନ ହେଲା ଟିକେ ଏତେ ଆକ୍ଟିଭ ନାଇଁ ଥାଇ, ଆମେ ଟିକେ ଜବ୍ ଦେଇଥିଲା ଏମିତି ଲାଗ୍ସି। ଏବେ ସମିଆ ଫେର୍ ଆସ୍ଲାନ, ଫେର୍ ସାହିତ୍ୟ ଲଗି ଆଗ୍କେ ପାହା ପକାବାର ପଡବା। ବହୁତ ଦିନ ଆମର୍ ଇ ସାହିତ୍ୟ ଆସର ମୁଢ଼େ ନାଇଁ ପାରୁଥାଇ ଆମେ, ହେଥିର୍ ଲାଗି ମନଟା ଖୁଟଖୁଟ ବି ଲାଗୁଥିଲା। ବହୁତ ଜଣ ଆଜ୍ଞା ମାନେ ଆମକୁ ହେଥିର୍ ଲାଗି ଅନେକ ଥର ପଚରେଇଛନ୍ ବି, ହେଲେ ସବୁ ସମସ୍ତଙ୍କର ସୁବିଧା ଅସୁବିଧା ବି ଥିସି, ତ ଛାଡୁନ୍, ସେ କଥା ଅଲଗା ଏ। ସାହିତ୍ୟ ଆସର ଫିଜିକାଲ ହଉ କି ଗୋଟେ କାମ, ଏନେ ଆଜ୍ଞା ମାନେ ଏତେ ନିଶ୍ଚିତ ଭାବେ ହୃଦୟଙ୍ଗମ କରିପାରୁଥିବେ। ଆମେ ସେ ଯାହା ବି ହଉ, ଆଜ୍ ଶୁଭ ଘଡ଼ି ଆମର ଲାଗି ପହଞ୍ଚିଛେ। ଆମେ ଫେର୍ ଥରେ 69ରୁ 70 ନମ୍ବର ଆସରକେ ପାଳନ କରବାର୍ ଲାଗି ଯାଉଛୁ, ଆୟୋଜନ କରବାର୍ ଲାଗି ଯାଉଛୁ। ନିଶ୍ଚିତ ଭାବେ ଆମର ଇ ପ୍ରୟାସ ଭଲ୍ ବି ହେବା, ଆପଣମାନଙ୍କର ସହଯୋଗ ଯଦି ରହେବା। ଇ ଆସରକେ ଆଗକେ ନେବାର୍ ଲାଗି ବା ଇ ଆସର ଥି ଆମେ ଆଜି ପାଞ୍ଚ ଜଣ କବି କବୟିତ୍ରୀଙ୍କୁ ପାଇଛୁଁ, ଯେନ୍ମାନେ ଇ ଆସରରେ କବିତା ପାଠ କରବେ। ସେମାନେ ହେଲେ ଗୌରୀ ମେହେର, ଭୂମିସୁତା ସାହୁ, ମନୋଜ ବାଗ, ଆଲ୍ଲାଦିନୀ ନାଗ ଆଉ ପ୍ରଦୀପ ସୁନାନୀ ଭାଇ। ସମସ୍ତଙ୍କୁ ସ୍ୱାଗତ, ଜୁହାର। ତାପରେ ଇ ଆସରର ମୂଲରୁ ଆମେ ଗୋଟେ ସୁନ୍ଦର ସୁନ୍ଦର ଗୀତଟେ ବି ଶୁନମା, ଯେନ୍ଥିର୍ ଲାଗି ଆମର୍ ସାଙ୍ଗେ ଯୁଡ଼ି ହେଇଛନ୍ ମେନ୍ତା ରାଧାରାଣୀ ମିଶ୍ର, ଯିଏକି ଆବାହିନୀ ଗୀତ ଗାଇବେ। ତାପରେ ଆମର୍ ପାଖେ ଅଛନ୍ ଆଲୋଚକ ମେନ୍ତା ଶିକ୍ଷାବିତ୍ ଡକ୍ଟର ପ୍ରଦୀପ କୁମାର ପଣ୍ଡା ସାର୍। ପ୍ରମୋଦ। ଜଣେ ଭଲ୍ ବ୍ୟକ୍ତିତ୍ୱ, ଯିଏ ତାଙ୍କର ସଂସ୍ପର୍ଶରେ ଆସିବେ, ନିଶ୍ଚିତ ଭାବେ ସେ ଜାଣିପାରିଥିବେ। ଆମେ ତ ଆଜ୍ଞାକୁ ଆଗୁ ଆମର୍ ଅଫିସର ହିସାବେ ଆମେ ଜାଣିଥିଲୁ। ଏବେ ଆଜ୍ଞାଙ୍କର ନୁ ଆମେ ଯେନ୍ ଗୁଟେ ଲେଖା ପାଉଛୁଁ, ପଢୁଛୁଁ, ନିଜକୁ ବହୁତ ଭଲ୍ ଲାଗୁଛେ। ହୁଏତ ଆଗରୁ ଇ ସମ୍ପର୍କଟା ଯୁଡ଼ି ହେଇଥିଲେ ଆହୁରି ଭଲ୍ ହେଇଥିତା। ଯାହା ବି ହଉ, ଏବେ ବି ଆଜ୍ଞାଙ୍କର ଆମେ ସାନ୍ନିଧ୍ୟ ପାଇପାରୁଛୁଁ, ଆଜ୍ଞାଙ୍କର ଆଶୀର୍ବାଦ ଆଜି ପାଏମା। ଯିଏ କି ଆମର୍ ସମ୍ବଲପୁର ଜିଲ୍ଲାରେ ବି ସେ ଆମର୍ DO ହିସାବେ କାମ କରୁଥିଲେ। ତାର୍ ସାଙ୍ଗେ ଆମର୍ ସାଙ୍ଗେ ଯୁଡ଼ି ହେଇଛନ୍ ମେନ୍ତା ତଫିଜୁଲ ଆଜ୍ଞା, ଯିଏ କି ପ୍ରମେୟ ଖବରକାଗଜର ସମ୍ପାଦିକାନ। ତାର୍ ସାଙ୍ଗେ ବଡ଼ ଚିହ୍ନାଟେ ବେଲେ ଆଜ୍ଞା କଲମ ଅନୁଷ୍ଠାନର ସଭାପତି। ତାଙ୍କର୍ ପ୍ରଚେଷ୍ଟାରେ ସମ୍ବଲପୁର ସାହିତ୍ୟମୟ ହେଇଛେ ବେଲେ କିଛି ଭୁଲ ନାଇଁ ହୁଏ। ତାଙ୍କର୍ ଆଶୀର୍ବାଦ ସବୁବେଲେ ଆମର୍ ଘଣ୍ଟି ସାହିତ୍ୟ ଉପରେ ଅଛେ। ଯେହେତୁ ସେ ବି ଚିପିଲମା ଗାଁର ଆନ୍, ତ ସେ ଆଜ୍ଞାକୁ ବି ପାଇକରି ଆମେ ନିଜକେ କୁରୁତ ମନେ କରୁଛୁଁ ଆଜି। ତାଙ୍କରନୁ ବି ଆଜି କିଛି ଆଶୀର୍ବାଦ ଗ୍ରହଣ କର୍ମା ଆମେ। ଇ ସମକୁ ନେଇକରି ତାପରେ ଆମର୍ ଇ ଯେନ୍ ଆସର୍ ଥି ଯେତ୍କି ଭେଟ୍ ଘାଟ ପଡ଼ିଛୁଁ, ଇ ସମକୁ ଠିକ୍ ଭାବେ ଆସର୍ କେ ଚଲାବାର୍ ଲାଗି, ତାଙ୍କର୍ ଇଶାରା ଥି ଆଗକେ ବଢ଼ାବାର୍ ଲାଗି ଆମର୍ ସାଙ୍ଗେ ଅଛନ୍ ମେନ୍ତା ସନ୍ତୋଷିନୀ ନାଗ ମ୍ୟାଡ଼ାମ, ଯାହାଙ୍କର ସଂଯୋଜନାରେ ଆଜି ଆସର୍ ଆଗକେ ବଢ଼ବା। ନିଶ୍ଚିତ ଭାବେ ମୁଇଁ ମା ଘଣ୍ଟେଶ୍ୱରୀ ଠାନେ ପ୍ରାର୍ଥନା କରମି ଯେ ଆଜିର ଆସର୍ ଭଲ୍ ହଉ, ସମସ୍ତେ ଆଜି ସହଯୋଗ କରବେ ବୋଲି ମୋର ଆଶା। ମୁଇଁ ଆଉ ଅଧିକା ଲମ୍ବାବାର୍ ଲାଗି ନାଇଁ ଚାହେଁବା। ମୁଇଁ ନିତା ଦେଉଛେଁ ମେନ୍ତା ସନ୍ତୋଷିନୀ ମ୍ୟାଡ଼ାମକୁ, ସେ ଆମର୍ ଆସର୍ କେ ଆଗକେ ନେବେ। Hello, hello. Madam. ହଁ, ହଁ। ସନ୍ତୋଷିନୀ ମ୍ୟାଡ଼ାମ। ଆଜ୍ଞା, ଆଇଲି। ହଁ, ଏବେ ଆପଣ ପହେଲେ ଆସର ଆଗକେ ବଢ଼ନ୍। ସବକୁ ନୂଆ ବର୍ଷର ଆଏବାର ଉଧେ ଆଉ ଜୁହ୍ନା ବରଷ ଯିବାର ଉଧେ ସମସ୍ତଙ୍କୁ ଶୁଭ ସନ୍ଧ୍ୟା, ଶୁଭ ବେଲବୁଡ଼ା, ସମକୁ ଜୁହାର। ମୁଇଁ ସନ୍ତୋଷିନୀ ନାଗ, ଘଣ୍ଟି ଘରର ସଦସ୍ୟା। ଆପଣମାନଙ୍କୁ ସମକୁ ଘଣ୍ଟି ସାହିତ୍ୟ ଘର ଚିପିଲିମାକେ ସ୍ୱାଗତ ଜନଉଛେଁ। ଇ ଆମର୍ 2024 ମସିହା ଜାତି ବରଷ ଆର୍ 2025 ମସିହା ଆତି ବଛର ଉଧେ 70 ନମ୍ବର କବିତା ଆସରକେ ଆପଣମାନଙ୍କୁ ସମକୁ ଘଣ୍ଟି ଘର ସ୍ୱାଗତ ଜନଉଛି। ଆର୍ ଆମେ ଆସୁନ୍ ସମସ୍ତେ ମିଶିକରି ଇ ପୁଷ ମାସର କନକନି ଶୀତର ବେଲବୁଡ଼ାନେ କବିତାର ଅନ୍ତରା ତାମ୍ମା। କବିତାକେ ଯିବାର ଆଗରୁ ଆଝିରର ଆସରକେ ମହକାବାର ଲାଗି ସ୍ୱାଗତ ସଙ୍ଗୀତ ଗାଏବାକେ ମୁଇଁ ରାଧାରାଣୀ ମିଶ୍ର ମ୍ୟାଡ଼ାମକୁ ନେଉତା ଦେଉଛେଁ, ଆଉ ସେ ତାଙ୍କର ସଙ୍ଗୀତରେ, ସ୍ୱାଗତ ସଙ୍ଗୀତରେ ଆମକୁ ଆଗକେ ନେଉଥିବେ। ରାଧାରାଣୀ ମିଶ୍ର ମ୍ୟାଡ଼ାମ। ଧନ୍ୟବାଦ ମ୍ୟାଡ଼ାମ, ବହୁତ ବହୁତ ଧନ୍ୟବାଦ। ଆଉ ଘଣ୍ଟି ସାହିତ୍ୟ ଘରର ସବୁ ସଦସ୍ୟ ସଦସ୍ୟା ମାନଙ୍କୁ ମୁଇଁ ଶୁଭେଚ୍ଛା ଜଣାଉଛେଁ। ଏତେ ବଢିଆ ପ୍ରୋଗ୍ରାମ ଟି କରାହେଇଛି। ଆଉ ମତେ ଇନେ ସ୍ୱାଗତ ଗୀତ ଗାଇବାର ଲାଗି ସଙ୍ଗୀତା ଭଉଣୀ ଫୋନ କରିଥିଲେ, ମତେ ବହୁତ ଖୁସି ଲାଗଲା। ଆଉ ମୁଇଁ ମୋର ନିଜକୁ ଧନ୍ୟ ମନେ କରୁଛେଁ। ଆଉ କିଛି ଭୁଲ ହେଲେ ମତେ କ୍ଷମା କରବେ। ତ ମୁଇଁ ମା ସମଲେଇଙ୍କର ଗୁଟେ ଭଜନ ଟି ଗାମି। ମୋର ଆବାଜ ଶୁଭୁଛି? ଆଜ୍ଞା। ମା ସମଲେଇ ମା, ମା ସମଲେଇ ମା, ମା ସମଲେଇ ମା, ମା ସମଲେଇ ମା। ଝିଲିମିଲି ଜନ୍ ସୁନା ବରନୀ, ମଙ୍ଗଳକାରୀ ମା, ମଙ୍ଗଳକାରିଣୀ। ଝିଲିମିଲି ଜନ୍ ସୁନା ବରନୀ, ମଙ୍ଗଳକାରୀ ମା, ମଙ୍ଗଳକାରିଣୀ। ତାର କୁଡ଼ିକେ ଝାଇଁ ଝାଇଁ ଯାଉଲୋ, ତାର କୁଡ଼ିକେ ଝାଇଁ ଝାଇଁ ଯାଉଲୋ। ସୁଲଭ ଯଦି ମା, ମା ସମଲେଇକେ। ରହି ରହି ବାଜୁଛି ଲୋ ସଜନୀ ସୁଲଭ ବରନୀ। ରହି ରହି ବାଜୁଛି ଲୋ ସଜନୀ ସୁଲଭ ବରନୀ। ସୁଲଭ ସୁଲଭ ଦେମା ଷୋହଳ ଜାଗର ଚାଲି। You are muted because a lot of people are on this call. ସିନ୍ଦୁର ଝଙ୍କୁଥିବା ସତେ ମାଖି ଦେଲେ ପାହାଡ଼ ଧୂଲି। ତାର କୁଡ଼ିକେ ଝାଇଁ ଝାଇଁ ଯାଉଲୋ, ତାର କୁଡ଼ିକେ ଝାଇଁ ଝାଇଁ ଯାଉଲୋ। ସୁଲଭ ଯଦି ମା ସମଲେଇକେ। ରହି ରହି ବାଜୁଛି ଲୋ ସଜନୀ ସୁଲଭ ବରନୀ। ରହି ରହି ବାଜୁଛି ଲୋ ସଜନୀ ସୁଲଭ ବରନୀ। ଗଙ୍ଗା ଗୟା ହରି କରଲୁ ମାର ଦର୍ଶନ ଥରେ। ମାର ବୀଜ ମନ୍ତ୍ର ଅଥଳ ସାଗର ପାଲଛି ନାଇଁ ପାରେ। ଯାହା ଦୟା ବୋଲି ଗୋଟେ ଅକ୍ଷରଲୁ ଶୁଦ୍ଧ ପଞ୍ଚାମୃତ ଝରେ। ତା ନାଁ ଜପି ଆସଲୋ ସଜନୀ ମହିମା ଗାଏମା ଥରେ। ତାର ଗୁଡ଼ିକେ ଝାଇଁ ଝାଇଁ ଯାଉଲୋ, ତାର ଗୁଡ଼ିକେ ଝାଇଁ ଝାଇଁ ଯାଉଲୋ। ସୁଲଭ ଜାଗେ ମା ସମଲେଇକେ। ରହି ରହି ବାଜୁଛି ଲୋ ସଜନୀ ସୁଲଭ ବରନୀ। ରହି ରହି ବାଜୁଛି ଲୋ ସଜନୀ ସୁଲଭ ବରନୀ। ଝିଲିମିଲି ଜନ୍ ସୁନା ବରନୀ, ମଙ୍ଗଳବାରୀ ମା ମଙ୍ଗଳକାରୀ। ଝିଲିମିଲି ଜନ୍ ସୁନା ବରନୀ, ମଙ୍ଗଳବାରୀ ମା ମଙ୍ଗଳକାରିଣୀ। ତାର ଗୁଡ଼ିକେ ଝାଇଁ ଝାଇଁ ଯାଉଲୋ, ତାର ଗୁଡ଼ିକେ ଝାଇଁ ଝାଇଁ ଯାଉଲୋ। ସୁଲଭ ଯଦି ମା ସମଲେଇକେ। ରହି ରହି ବାଜୁଛି ଲୋ ସଜନୀ 16 ବରାଇ। ରହି ରହି ବାଜୁଛି ଲୋ ସଜନୀ 16 ବରନୀ। ରହି ରହି ବାଜୁଛି ଲୋ ସଜନୀ 16 ବରନୀ। ଧନ୍ୟବାଦ ସବକୁ, ମୋର ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ ମ୍ୟାଡ଼ାମ, ବହୁତ ବହୁତ ଧନ୍ୟବାଦ। ବହୁତ ସୁନ୍ଦର ସୁମଧୁର କଣ୍ଠରେ ଆପଣଙ୍କର ସ୍ୱାଗତ ସଙ୍ଗୀତ ଶୁଣେଇଛନ୍, ଆଉ ପୁରା ଆମକେ କୁରୁତ କୁରୁତ କରିଦେଲା ଆପଣଙ୍କର ସଙ୍ଗୀତ ଶୁନିକରି। ଆର୍ ମା ସମଲେଶ୍ୱରୀଙ୍କର ଭଜନ ଏତେ ସୁନ୍ଦର ଗାଇଲେ ଯେ ବହୁତ ବହୁତ ଧନ୍ୟବାଦ। ଆଗକେ ବି ଆମେ ଆହୁରି ଆସର ମାନେ ହେବା, ଆପଣଙ୍କୁ ନେଉତା ଦେଉଛୁ, ନିଶ୍ଚୟ ଆସବେ। ଧନ୍ୟବାଦ ମ୍ୟାଡ଼ାମ, ଧନ୍ୟବାଦ ମ୍ୟାଡ଼ାମ। ତାରପରେ ଆମେ ଆଗକେ କେ ପଢ଼ମା। ଆର୍ ଇ ଆସରକେ ଉଛୁଲ ମୁଛୁଲ କରବାର୍ ଲାଗି ଯୁଡ଼ି ହେଇଥିବା କବି କବୟିତ୍ରୀ ମାନେ, କବୟିତ୍ରୀ ବୁହେନ୍ ଗୌରୀ ମେହେର, ନୂଆ ପ୍ରତିଭା ନୂଆ ବଛରର ହସ୍ତି ଖେଲତି କବିତା ନେଇ ଯୁଡ଼ି ହେଇଛନ୍ ବୁହେନ୍ ଆଲାଦିନୀ ବା, କବୟିତ୍ରୀ ବୁହେନ୍ ଭୂମିସୁତା ସାହୁ, କବି ମନୋଜ ଦାଦା, କବି ପ୍ରଦୀପ ସୁନାନୀ ଭାଇ, ସମକୁ ଶୁଭେଚ୍ଛା ଜନଉଛେଁ। କଥା ନ ଅଛି, ପଲାଲା ମାଛଟା ବଡ଼େ ଏ ବାବୁରେ, କାଟି କରିଥିତି ଝୋଲ୍। ହେଲେ ଭଜା ହେଇଥିତା କି ଝୋଲ୍ ହେଇଥିତା ଯେ, ଭାବି ହେଇଗଲି ଭୁଲ୍। ଗଲା ବଛରର ଯେତ୍କି ବି ମାନେ କାର୍ଯ୍ୟକ୍ରମ ମାନେ ହେଇଛେ, ସେ ସବୁକେ ଭାବି କରି ମନ୍ ଉସତ୍ ଲାଗ୍ସି। ଆରୁ ଟିକେ ଆଗକେ ବଢ଼ମା। 2024 ମସିହାର ପହେଲା ଆସର ଘଣ୍ଟି ଘରର 59ତମ ଅନଲାଇନ ଆସର ଆୟୋଜିତ କରାହେଇଥିଲା, ଯେନ୍ଟା କି ଘଣ୍ଟି ଘରର ମୁଖିଆ ଉପଦେଷ୍ଟା ଡକ୍ଟର ଲକ୍ଷ୍ମୀ ନାରାୟଣ ପାଣିଗ୍ରାହୀ ଆଜ୍ଞାଙ୍କର ସଭାପତିତ୍ୱ ନେ ଆର୍ ବୁହେନ୍ ଶିବାନୀ ପାଢ଼ୀଙ୍କର ସଂଯୋଜନା ନେ ଆସର ମହକି ଉଠିଥିଲା ରାମ ଭଜନ ଆର୍ ରାମ ଭକ୍ତି କବିତା ନେ। ତାରପରେ ଘଣ୍ଟି ଘର ତାର 60 ନମ୍ବର ଆସର ଆୟୋଜନ କଲା ଆମର ପଶ୍ଚିମ ଓଡ଼ିଶାର ଗୁଟେ ବଢ଼େ ତିହାର ପୁଷ୍ପୁନି ଉଧେ, ଜାନୁଆରୀ 27 ତାରିଖ 2024 ମସିହା ନେ। ଇତାର ପରେ ଗୁଟେ ବଢ଼େ ଉଷନାକିର ସମିଆ ଆସଲା ଫେବୃଆରୀ 11 ତାରିଖ 2024 ମସିହା ରବିବାର ଦିନେ। ଘଣ୍ଟି ଘରକେ ସମ୍ମାନିତ କରାଗଲା ନିଶାନ କଲାପଟା ସାହିତ୍ୟ ସମ୍ମାନ ବଲାଙ୍ଗୀର ତୁଷରାର ତୁଷାଲି ମହୋତ୍ସବ 2024 ଉଧେ। ଘଣ୍ଟି ଘରର ଜୟଗାଥାକେ ବଜାୟ ରଖବା ରହେବା ଫିର୍। ସୁନମା ଆସୁନ୍, ଇହାଦେ ଆମେ କବିତା ଆଡ଼େ ଧ୍ୟାନ ଦେମା ଆଉ ସୁନମା। ଆଜିର ଇ ଆସରକେ କବୟିତ୍ରୀ ବୁହେନ୍ ଗୌରୀ ମେହେରକେ ମୁଇଁ ନେଉତା ଦେଉଛେଁ, ସେ ତାକର କବିତା ଆମକେ ପରସି ଦେଉଥିବେ। ଗୌରୀ ମେହେର ବୁହେନ୍ କବିତା ପଢ଼ବେ। ଗୌରୀ ମେହେର ଅଛନ୍? ବୋଧେ ନାଇଁ। ନାଇଁ ଯୁଡ଼ି କି କେନ୍ତା? ଗୌରୀ ମେହେର ବୁହେନ୍। ଆଗକେ ଚାଲୁନ୍, ଭୂମିସୁତା ମ୍ୟାଡ଼ାମକୁ ଡାକୁନ୍। ଆଜ୍ଞା। ଇହାଦେ ମୁଇଁ ନେଉତା ଦଉଛେଁ, ସେ ପଛେ ଆସଲେ ପଢ଼ବେ ଗୌରୀ ମେହେର ବୁହେନ୍, ତାଙ୍କୁ ପଛେ ଡାକମା। ଆଉ ମୁଇଁ ଇହାଦେ ନେଉତା ଦଉଛେଁ ବୁହେନ୍ ଭୂମିସୁତା ସାହୁଙ୍କୁ, ତାଙ୍କର୍ ମୁହଁନୁ ଆମେ କବିତା ଶୁନୁଥୁମା। ଆଉ ଇ ମନ୍ ବି ତ ଗୁଟେ ବଢ଼େ ଅମାନ୍ତି, ମୂଲ୍ହେ ନି ମାନେ ସତେ। ଇ ମନ୍ ବି ତ ଗୁଟେ ବଢ଼େ ଅମାନ୍ତି, ମୂଲ୍ହେ ନି ମାନେ ସତେ। କାହାର୍ ସାଙ୍ଗେ ଇ ଥରେ ଯୁଡ଼ି ହେଲେ ଘାଁଟି ହଉଥିସି କେତେ, ସତେ ଘାଁଟି ହେଉଥିସି କେତେ। ଆର୍ ବୁହେନର୍ କବିତା ପ୍ରିୟତମ, ପ୍ରିୟତମ ଲାଗି ଲେଖିଛନ୍, ସେ ତାଙ୍କର୍ କବିତା ଆମର୍ ମାନକୁ ପରସି ଦେଉଥିବେ। ବୁହେନ୍ ଭୂମିସୁତା, ଆପଣଙ୍କର କବିତା ପଢୁନ୍। ହଁ ନା। ସବୁ ସାହିତ୍ୟ ପ୍ରେମୀ ଭାଇ ବହେନ୍ ମାନକୁ ମୋର୍ ଜୁହାର। ଇଟା ମୋର୍ ପହେଲା ଅନଲାଇନ କବିତା ଏ, କବିତା ଆସରଥି ଇଟା ଯୋଗ ଦେଇଛେଁ ମୁଇଁ ଆଜ୍ ପହେଲା ଅନଲାଇନ କବିତା ଆସରଥି। ହେଥିର୍ ଲାଗି ମତେ ଟିକେ ଢୁଡୁମେଇ ହେଲା ବାଗିର୍ ଲାଗୁଛେ। କିଛି ନାଇଁ, କିଛି ନାଇଁ। ହଁ, ବୋଇଲେ ଟିକେ ପହେଲା ଟିକେ ତୁତୁମ ତାତୁମ ଲାଗୁଛେ। ହଁ, ତ ମୋର୍ କବିତା ପଢୁଛେଁ। କବିତାର୍ ନାଁ ହଉଛେ ହେ ପ୍ରିୟତମ। ମୁଇଁ କେତେବେଲେ କହେଲି, ମୁଇଁ କେତେବେଲେ କହେଲି, ହେ ପ୍ରିୟତମ, ମୁଇଁ ତମକୁ କେତନି କେତେ ପ୍ରେମ କରସି। ଇ ମୋର୍ ଆଁଖ୍ ଦୁହିଟା ଆଏ ସିନେ, ଯେ ହମେଶା ତୁମକୁ ନୁରୁଥସି। ଇ ମୋର୍ ଆଁଖ୍ ଦୁହିଟା ଆଏ ସିନେ, ଯେ ହମେଶା ତୁମକୁ ନୁରୁଥିସି। ମୁଇଁ ଫେର୍ କହେଲି କାଏଁ, ମୁଇଁ ତୁମର୍ ବାଟ୍ ଦେଖୁଥିସି। କି ମୋର୍ ପାହା ଦୁଇଟା ଏ ମଲମଲି, କି ତୁମର ଆଏବାର୍ ସମିଆ ହେସି କି ବାଟ୍କେ ଆସିକରି ଇଆଡ୍ ସିଆଡ୍ ହେଉଥିସି, ଇଆଡ୍ ସିଆଡ୍ ହେଉଥିସି? ମୁଇଁ ଫେର୍ କେଭେ କହେଲି ଭାଏଲ ଯେ, ତୁମର ବିନା ମୁଇଁ ବାଞ୍ଚି ନାଇଁ ପାରେ ବଲି? ମୁଇଁ ଫେର୍ କେଭେ କହେଲି ଭାଏଲ ଯେ, ତୁମର ବିନା ମୁଇଁ ବଞ୍ଚି ନାଇଁ ପାରେ ବଲି? ଇ ମୋର୍ ମୁହୁଁଟା ଏ ଫୁଲ୍ ବାଗିର୍ କି ତୁମକୁ ଦିନେ ନା ଦେଖଲେ ଝୁରମୁରେଇ ଯାଏସି। ଇ ମୋର୍ ମୁହୁଁଟା ଏ ଫୁଲ୍ ବାଗିର୍ ଯେ ତୁମକୁ ଦିନେ ନା ଦେଖଲେ ଝୁରମୁରେଇ ଯାଏସି। ମୁଇଁ କେତେବେଲେ କହିଛେଁ କେଁ ତମେ ମୋର୍ ଭିତରେ ଅଛ ବଲି? ମୁଇଁ କେତେବେଲେ କହିଛେଁ କେଁ ତମେ ମୋର୍ ଭିତରେ ଅଛ ବଲି? ଇ ମୋର୍ ହୃଦୟ ଏ ବଦମାସ ଯେ ତୁମକୁ ତାର୍ ଭିତରେ ଜାଗା ଦେସି। ଇ ମୋର୍ ହୃଦୟ ଏ ବଦମାସ ଯେ ତୁମକୁ ତାର୍ ଭିତରେ ଜାଗା ଦେସି। ମୁଇଁ କେଭେ କହିଛେଁ ବାଏଲ୍, ମୁଇଁ କେବଲ୍ ତମକୁ ହିଁ ଭଲ୍ ପାଏସି? ମୁଇଁ କେଭେ କହିଛେଁ ବାଏଲ୍, ମୁଇଁ କେବଲ୍ ତମକୁ ହିଁ ଭଲ୍ ପାଏସି? ମୁଇଁ ତ ମୋର୍ ଦେଶ୍ କେ, ରାଏଜ୍ କେ, ମୋର୍ ଗାଁର୍ ଖେତ୍, ଖଲା, ନଏଦ୍, ନଲିଆ, ଝାର୍, ଜଙ୍ଗଲ୍, ଡଙ୍ଗର୍ କେ ଭଲ୍ ପାଏସି। ମୁଇଁ ତ ମୋର୍ ଗାଁର୍ ଖେତ୍, ଖଲା, ନଏଦ୍, ନଲିଆ, ଝାର୍, ଜଙ୍ଗଲ୍, ଡଙ୍ଗର୍ କେ ଭଲ୍ ପାଏସି। ମୁଇଁ କେଭେ କହେଲି ତୁମର୍ ଘର୍ ଛାଡ଼ି କରି କେଭେ ନାଇଁ ଯାଏ ବଲି? ମୁଇଁ କେଭେ କହେଲି ତୁମର୍ ଘର୍ ଛାଡ଼ି କରି କେଭେ ନାଇଁ ଯାଏ ବଲି? ଯେଭେଁ ଯେଭେଁ ଯିବାର୍ ଲାଗି ଗୋଡ଼୍ ଟେକିଛେଁ, ଇ ମୋର୍ କାନି ପନଦାଏ ଅଲଝଟି ଆନ୍ସି ନେ, ଇ ମୋର୍ କାନି ପନଦାଏ ଅଲଝଟି ଆନ୍ସି ନେ, କି ତୁମର୍ ଦୁଆର୍ ବନେ ଅଲଝି ଯାଏସି, କି ତୁମର୍ ଦୁଆର୍ ବନେ ଅଲଝି ଯାଏସି। ମୁଇଁ କେତେବେଲେ କହେଲି, ହେ ପ୍ରିୟତମ, ମୁଇଁ ତମକୁ କେତନି କେତେ ପ୍ରେମ୍ କରସି, ମୁଇଁ ତମକୁ କେତନି କେତେ ପ୍ରେମ୍ କରସି? ନମସ୍କାର। ଧନ୍ୟବାଦ ବୁହେନ୍, ବହୁତ ସୁନ୍ଦର କବିତା ପରସି ଦେଲ। ଆଉ ସେ ଗାଁର୍ ସବୁ କଥାକେ ମନେ ପଡ଼ଲେ ପୁରା ବହୁତ ଭଲ୍ ଲାଗ୍ସି। ସେ ଭାବ୍ ପିରିତିର୍ ଭାବଟା ସବକର୍ ଦିହେ ଖେଲି ଯାଏସି। ସେ କବିତା ଆମକେ ପରସି ଦେଇଛ, ବହୁତ ଧନ୍ୟବାଦ ଦଉଛେଁ। ଆଉ ଏବେ ଆମେ ଆଗକେ ଟିକେ ବଢ଼ମା। ଆଉ ଘଣ୍ଟି ଘର୍ ତାର୍ 63 ନମ୍ବର ଆସର୍ ନେ ସମ୍ବଲପୁରୀ କଥାନୀକେ ଠାନ୍ ଦେଇଥିଲା, ଯେନ୍ଟା କି କବି ଆଶୁତୋଷ ମନୀଷ ମହାପାତ୍ର ଭାଇଙ୍କର ସଂଯୋଜନା ଆର୍ ଡକ୍ଟର ସଙ୍ଗୀତା ଷଡ଼ଙ୍ଗୀ ମ୍ୟାଡମଙ୍କର ଆଲୋଚନା ନେ ଗର୍ଜି ଉଠିଥିଲା। ଇତାର୍ ପରେ ପରେ 64 ନମ୍ବର ଆସର୍ ହେଇଥିଲା ଆଜ୍ଞା ଦ୍ୱାରିକାନାଥ ନାୟକଙ୍କର ଆଲୋଚନା, ଆଲୋଚକ ଭାର୍ ସମ୍ଭାଲିଥିଲେ ଆଉ ମୋହିନୀ ହୋତା ନାନୀ ସେ ସଂଯୋଜନା ଦାୟିତ୍ୱ ନେଇଥିଲେ। ଗୁଟେ ଧାରେ କବି, ଲେଖକ, କଥନକାର, ନାଟ୍ୟକାର, ଆଦର୍ଶ ଶିକ୍ଷକ, ମହାନ ସାହିତ୍ୟିକ ମଙ୍ଗଲୁ ଚରଣ ବିଶ୍ୱାଳ ଆଜ୍ଞାଙ୍କର ଜନମ ଜୟନ୍ତୀ ଉଧେ ତାକର ସୁରତା ଥି ଶ୍ରଦ୍ଧାର ଫୁଲ୍ ଉଞ୍ଜିଲେ ଚଢ଼ାବାର୍ କେ ଯୁଡ଼ି ହେଇଥିଲେ। ଇହାଦେ ମୁଇଁ ସ୍ୱାଗତ କରମି ନୂଆ ନେହେରା କବି କବୟିତ୍ରୀ ବୁହେନ୍ ଆଲାଦିନୀ ବାଗ ବୁହେନ୍ କେ, ସେ ତାକର କବିତା ପରସି ଦେଉଥିବେ। ନୂଆ ବଛରର ନୂଆ ସପନ, ନୂଆ ବନ୍ଧୁ ସାଙ୍ଗେ ଭାବର ମିଲନ। ସେ ଆସିକରି ତାଙ୍କର ନୂଆ ବଛର କବିତା ପରସି ଦେଉଥିବେ।